ତେବେ ଭାଇନା, ହଁ। ଆଜ୍ଞା, ଜ୍ୟେଷ୍ଠ ମାସ ଅମାବାସ୍ୟା ରାତ୍ର ଯେତେବେଳେ ହେଇଛି, ଆଚ୍ଛା, ଆଚ୍ଛା। ଧୀରେ ଧୀରେ କୁମତି ବୁଢ଼ୀ କଲା କଣ? କଣ କଲା? ଆଜ୍ଞା, ମଶାଣି ପଦାକୁ ଗମନ କରୁଛି। ବେଶ। ଆରେ ଏ ଭାଇମାନେ। ହଁ। ଏ ଭାଇମାନେ। ହଁ, ଭାଇମାନେ। ଆରେ ଉଠ, ଉଠ। ଆରେ, କୁଆଡ଼େ ଯିବା? ଯାତ୍ରା ଦେଖି ଯିମା ରେ। କିଏ ଯିବା? କେନ୍କେ ଯିମା? ହଁ। ଚରଧାପାଲି। କେନ୍କେ? କାଁ ହଉଛେ ଯେ? ଅପେରା ହଉଛେ। ଅପେରା ହେଇଛେ? କେଁ ଅପେରା ହୋ? ରେଶମ ପଦରର ଅପେରା ହଉଛେ। ସତେ କେଁ? କାଣା କେ ଶିବ ଦାଦା। ଶିବ ଦାଦା। ଚାଲ, ବଢ଼ିଆ ଲାଗ୍ସି ଏଟା। ଯେ ଶୁନ ତ, ଏତେ ବେଲେ ଥୋଡ଼େ ନା ଅପେରା ଷ୍ଟାର୍ଟ ହେବା। କାଁ କରବେ, ଶିବ ଦାଦାକେ ଦେଖବାର୍ ଲାଗି ଜହ ସଉକ। ଯେ ଆମେ ହେଟା ନି ଦେଖୁଁ। ଅପେରା ଆମେ ଖାଲି ରେକର୍ଡ ଡ୍ୟାନ୍ସ ଖାଲି ଦେଖମା ଭାଗି ଆମା। ରେକର୍ଡ ଡ୍ୟାନ୍ସ ଦେଖମା। ହଁ। ବାକିଟା ନି ଦେଖୁଁ। ବାକିଟା କିଏ ଦେଖବା ଯେ? ହଁ। ଆସ ସିନେ, ଆସ। ଆସ, ଆସ। ଆମେ ନି ଦେଖି ସର୍ଟକଟ ବାଟ, କେନ୍ତା କରମୁ? ଯେତେବେଲେ ତ ଷ୍ଟାର୍ଟ ନି ହୁଏ ନା, ଘାଏ ଘାଏ ଶୁ ହେନ୍ତା ବେଲେ। ଇନ କା? ଇ ଗତେ ଘରେ ପିଲା ନା ସବୁ? ଇନ ପରେ କେନ୍ ପାଲା ହଉଛେ ବେଟା? କେନ ପାଲା ହେତା ବୋ? ଏ ନୂଆ ପଦର ଥେ। କ୍ୟା ପାଲା ହଉଛେ? ଏ 12 ବଜେ ପରେ ପାରାୟଣ ହେଇଥିଲା, କେନ୍ ସ୍ୱପ୍ନାରାଣୀ ଯୋଶୀ ଆସୁଥିଲେ। ସତେ? ଆଉ ରାତି ପରେ ପାଲା ହେବା। ଯେ କ୍ୟା ପାଲା ହେବା? ଶିବାନୀ ପାଲା ପାର୍ଟି ପରେ ହେଇଛନ୍। ଯିବା ସତେ? ହଁ, ପାର୍ବତୀ ଭୋଇ ବାହାର। ଆଉ ବାହାର? ଅନିତା ସାହୁ ବାହାର। ଏ, ସେ କଡ଼ା ଭଳିଆ ଆସିବ ମା। ପୁରା ଖୋଲ ମାନେ ଫାଟି ଫାଟି ଆସି। ଆଉ ୟୁଟ୍ୟୁବର ମାନେ ପୁରା ଧୁରକୁଟ ହେଇଛନ୍। ବହୁତ ହେଲେ ତ ଯୋଉ ତ ଦେଖମା ଯୋଉ। ଚାଲ, ଚାଲ। ହଇ। ହଁ? ଶୁନିଏ। ହଁ। ହେନ୍ତା କହି ତ ବୋଲେ ମୁଇଁ ନି ହେଇତି ବୋ। କେଁ ହେଲା ଯେ ବୋ? ଏ 12 ବାଜବା ନ, ଅଧେ ଗଲେ। 12 ବାଜଲା ନ। ବାଜବା। ସେ କଣେଇ ମାନେ। ବାହାରଛନ୍ ରେ ମା। ହେବ ଟଣେଇ ପାରବାନି ହେଲେ। ଶୁଇ ଦେଲା ତ ମଲା। ଏଇଟା ହେନ୍ତା ବେଲେ ଘେ ଘେ ଶୁଅ, ଶୁଅ। ଶୁଅ। ଏ ମା, ଇ ଧମରା ମାନେ ବୋଲୁଛନ୍ ଯେ ଟଣେଇ ଦେଖିକରି ଶୁଅ। ମୁଇଁ କାଁ କରଛେଁ ସେ ରେ? ଏ ମା, ଦେଖଲି ନା, ଇହାନି ଯାଉଛେଁ ତମର ପାସ୍କେ ଧୀରେ ଧୀରେ କରି। ବୁଆ ଗୋ, ନାକ୍ ଦେଖି ଯାଇଛନ୍। ଯାଉଛେଁ, ଯାଉଛେଁ, ହରବର ନି ହ। ହଁ, ମନକେ ମନ ଚିହ୍ନି ନୁହେଁ। ବୁଆ ଗୋ, ଚାର୍ ଚାର୍ ପତ୍ ତଲେ ଆସିକରି ଶୁଇ ପଡ଼ିଛ ନା ରେ? ହେଁ? ଇ ଖେଳନିଟାକେ ଚିହ୍ନିଲେ କେନା? ହେ ଝରଣା, ଏ ତୁମେ କଣ କଲ ଝରଣା? ମୁଁ ତୁମ ବିନା ରହିପାରିବିନି ଝରଣା। ବୁଆ ଗୋ, ଧମକୁଛୁ ରେ? ହେଁ? ଚୁଡ଼ି ଦେବି ଯେ ସରପଟ ହେଇଯିବୁ ଶଳା। ମତେ ଦେଖ ତ, ଟଣେଇ ନାଇଁ ଯାଉଛେ ବୋଲି ନି ଜାନବାରେ। ଆର୍ ଝରଣା ବସି। ତୋର ଝରଣା ବି କାମ ଦିଏ। ମୋହରା ରେ, ଖାଇଦେମି ହେତକେ ଜାନିଥିବୁ। ତତେ ମିଶ୍ରି କରି ତ ମୋହରା ଖାଇବୁ ରେ। ତତେ କେତି ଲାଗ୍ବା? ନି ଲାଗେ। ଚିନ୍ତା ଶୁଣ, ତତେ ବି ଛାଡ଼ି ଦେବି। ହଁ, ହଁ। ବୁଆ ଗୋ, ଏଡ଼େ ଚେତ୍କାର ରେ। ମୋର ଏବାର ବେଲ୍। ହଁ? ଆମର ଗାଁ ବୁଲେଇ ନେମି ତତେ। ବୁଆ, ମତେ ଦେଖି ପକାଲୁ ଭେର ରେ ଖେଳି। ହେଁ? ବୁଆ ଗୋ। ହଁ, କି ଜାନେ, ଦେଖୁଥିବା ବି। ହଁ, ଯେ ଇ ମୋଟାଟା ଠିକ୍ ଅଛି। ଇ ବେଲେନ ବେତନଟା ଇଆଡ଼ଟା ସିଆଡ଼େ, ସିଆଡ଼ଟା ଇଆଡ଼େ। ଇଟାକେ ଦେଖମା ଟିକେ। ନାଇଁ, ଠିକ୍ ଅଛି। ଇଟାଟା କିଛି ନି ହେଲେ ବି 1.5 ଲିଟର ଚିନି। ମନକେ ମନ ପୁରା ତ। ସର୍ମି କୁତା ତିନି ଆଡ଼େ ଦେଖା କର ସୁଝି ଯିବା। ସକାଳକେ ସରପଟ ହେଇଯାଇଥିବୁ, କଲା କଲା ଥା। ବୁଆ ଗୋ, ବଲଦ ଟିକେ ବହିଛୁ ରେ। କଲେ କଲେ ଥା। क्या ହେଲା ବୋ? क्या ହେଲା? ଏ ଭାଇ, ସେଟା କଲିଆ ହେଇଯାଇଛେ ରେ। ଟଣେଇ ଛୁଇଁଛେ କେଁ ଯିବ? କହୁଥିଲି କି ନି ପହେଲାରୁ। ହଁ, ଯେ କେନ୍ ଆଡ଼େ ଗଲା, କେନ୍ ଆଡ଼େ ଗଲା? ଏ ବୋ, ସେ ବନ୍ଧ ଆଡ଼କେ ଯାଇଥିବା, ମନ୍ଦିର ସେ ଝିଲପି ସେ ମଲପୁଆ ଖାଇ ଯାଇଥିବା। ସଜା ବୋ, ଲେଟିଂ ଲେଟିଂ ଯାଇଥିବା। ଯୋ ଦେଖମା ଯୋ। ଚାଲ, ଚାଲ। ଆଚ୍ଛା ଭାଇନା, ଏହିପରି ଭାବରେ ସେ କୁମତୀ ବୁଢ଼ୀ ଲୋକଙ୍କର ରକ୍ତ ଶୋଷଣ କରୁଛି। ଆଚ୍ଛା, ଆଚ୍ଛା। ଆଜ୍ଞା, ବାଲ୍ୟକାଳରୁ ବୃଦ୍ଧ ସମୟ ପର୍ଯ୍ୟନ୍ତ କେବେ ହେଲେ ହରିଙ୍କର ନାମକୁ ଗାୟନ କଲା ନାହିଁ। ସଦା ସର୍ବଦା ଏପରି ଆଜ୍ଞା ପାପ କାମ କରି ଚାଲୁଛି। ଆଚ୍ଛା, ଆଚ୍ଛା। ଧନରେ ଅତ୍ୟଧିକ ପାପ ବଢ଼ି ଚାଲିଥିବାରୁ ତାର ମୁଣ୍ଡ ବ୍ୟଥା, ଆଚ୍ଛା, ପେଟ ବ୍ୟଥା, ଆଜ୍ଞା, ଶରୀର ବ୍ୟଥା ହେବାରେ ଲାଗିଛି। ଆଚ୍ଛା, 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 ଆଚ୍ଛା। ସତ୍ୟ ପୀର କଣ କହିଲେ ଆଜ୍ଞା? କଣ କହିଲେ? ଏକ କୋଟି ପାପ କଲେ, ଆରେ ପାଦେ ହୁଏ କୁଷ୍ଠ। ପାଦେ ହୁଏ କୁଷ୍ଠ, ପାଦେ ହୁଏ କୁଷ୍ଠ। ଦୁଇ କୋଟି ପାପ କଲେ, ମୁଇଁ ଆର୍ ନି ବଞ୍ଚେ ରେ ପୁତା। ଆରେ, କଣ ହେଇଛି ତୁମର ମା? ମୋର ପେଟ ଦୁଖାଉଛେ, ପେଟ ଦୁଖାଉଛେ। ତୁମର ପେଟ ବ୍ୟଥା ହେଉଛି? ହଁ। ହ୍ୟାଲୋ। ଗୋଟିଏ କଥା କହିବି ମା? କ୍ୟା କଥା? ଏ ଗାଁ ଦାଣ୍ଡର ସମସ୍ତେ ତୁମକୁ ଡାହାଣୀ ବୋଲି କହୁଛନ୍ତି। କ୍ୟା ବୋଲୁଛ? ତମେ ପରା ପାପ କାମ କରୁଛ, ଲୋକଙ୍କର ରକ୍ତ ଶୋଷଣ କରୁଥିବାରୁ ତମର ଏଇ ଅବସ୍ଥା ମା। ବୁଆ, ମୋର କମାର ମୁଇଁ ଛାଡ଼ି ପାରମି କ୍ୟା, ଯେନ୍ଟା ଶିଖିଛେ। ହେଲେ ଗୋଟିଏ କଥା। ହଁ। ତମେ ଏ ପାପ କାମ କରିବାର ଛାଡ଼ି ଦିଅ ମା। ଏଟା ଛାଡ଼ି ନି ହେ ମା, ତୁଇ ଭାତ ଖୁରେ ନି ଦେଲେ କାମ କରି ଚଲମି। କଣ? ହଁ, ତମେ ତାହେଲେ ପାପ କାମ କରିବାଟା ଛାଡ଼ିବନି? ମୁଇଁ ରକତ ଚୁଇବାଟା ଛାଡ଼ି ନି ପାରେ, ମୁଇଁ କଣେ ଶିଖିଛେ ନି ଜାନବା। ହେଲେ ମା, ଗୋଟିଏ କଥା କହିବି? କ୍ୟା କଥା? ମୋର କଥା ଯଦି ତମେ ମାନିବ, ତାପରେ କହିବି, ନହେଲେ ନାଇଁ। କହ ତ। କହିବି? ହଁ। ତମେ ସେଇ ରାବଣ ନାମକୁ ଭଜ ମା, ତୁମର ପେଟ ବ୍ୟଥା ନିଶ୍ଚୟ ଦୂର ହେବ। ଏ ପେଟ ଦୁଖା? ହଁ। ଏ ମା ଗୋ, ମୁଇଁ ଯେ ଉଷ ପତର ଦେବାରେ ବଇଛେ। ଆର୍ ଏନ୍ତା କହେ ବୋଲି ମୁଇଁ ଜାନିଛେ। ହେଲେ ଗୋଟିଏ କଥା, ହଁ। ଲୋକ କହନ୍ତି, ଯଦି ରାବଣ ନାମକୁ ଭଜିଲେ ପେଟ ବ୍ୟଥା ଦୂର ହେବ। ହେନ୍ତା? ହଁ। ଯାକେ ପେଟ ଦୁଖଉଛେ, ହେନ୍ତା କଲେ ଛାଡୁଥିବା ନି? ନିଶ୍ଚୟ ଛାଡ଼ିବ ମା। ହଁ, ବଏଲେ ମୋରଟା ଛାଡ଼ବା ବଏଲେ ତ ମେଡିକାଲ ମାନେ ବନ୍ଦ ହେଇଯିବା ନା। ଡାକ୍ତରଖାନା ମାନେ ବନ୍ଦ ହେଇଯିବା। ତାହେଲେ ତୁମେ ଜପିବନି? ବୁଆ ଗୋ, ହେ ରାମ ନାମକେ ଜପଲେ ପେଟ ଦୁଖା ଛାଡ଼ି ଯାଉଥିଲେ, କାଁ କରି ବୁଆ ଗୋ ହେ ଉଷ ପତର ଖାଇତେ ଗୋ? ତାହେଲେ ଜପିବନି? ଯେ ଗୁଟେ କଥା। କଣ ହେଲା? ଆକ୍ଚୁଆଲି ମୁଇଁ ତ ମୋର ପିଲା ତୁଇ ଜନମ ହେଇଛୁ କି ନି? ଇଏ କି କଥା କହୁଛ ମା? ହଁ? ତମେ ପରା ମୋର ମା। ତୁମ କୋଳରେ ଜନ୍ମ ହେବିନି, ଆଉ କାହା କୋଳରେ ଜନ୍ମ ହେବି? ବୋଲେ କିଏ ତତେ ଶିଖେଇ ଦେଇଛେ କି ଆସିକରି ଏଇଟା ମତେ କହୁଛୁ? ତାହେଲେ ତୁମେ ସେଇ ରାମ ନାମକୁ ଭଜିବନି? ମୁଇଁ ଛାଡ଼ି ନି ପାରେ, ନି ପାରେ, ନି ପାରେ। ମୁଇଁ ରକତ ଚୁଇବାର ଛାଡ଼ି ନି ପାରେ। ସେଇ ରାମ ନାମକୁ ଭଜ ମା। ମୁଇଁ ମୋର ମା ଘରୁ ଶିଖି କରି ଯେ ଛାଡ଼ି ପାରେ ମୋର କଷା କରୁଛୁ। ଇଏ କି କଥା କହୁଛ? ସେଇ ରାମ ନାମକୁ ଭଜ, ନିଶ୍ଚୟ ତୁମର ଦୁଃଖ ଖଣ୍ଡ ଗୋ, ରାମ ନାମକେ ଭଜଲେ ଛାଡ଼ି ଯିବା। ବୋଲେ ଗୁଟେ କଥା ହେ। କଣ ହେଲା? ଇ ରାମ ନାମକେ ଜପଲେ କ୍ୟା ଲାଭ ହେସି କହ ତ? ଏଡ଼େ ବଡ଼ ପ୍ରଶ୍ନର ଉତ୍ତର ମୁଁ ଜାଣିନି ମା। ରାମ ନାମକୁ ଭଜିଲେ କଣ ହୁଏ, ଏଇ ପ୍ରଶ୍ନର ଉତ୍ତର ମତେ ଜଣା ନାହିଁ। କିଏ ଶିଖି କରି ପଲେଇ ଆଇଛେ, କିଏ କହି ଦେଇଛେ ଯେ। ଆରେ ରାମ ନାମକେ ଜପ, ହେତିର୍ ପେଟ ଦୁଖା ଛାଡ଼ବା। ତେବେ ଭାଇନା, ସେଇ ବସନ୍ତ ଯେତେ ବୁଝେଇ କହିଲେ ମଧ୍ୟ ସେଇ ଚାଣ୍ଡାଳୁଣୀ ବୁଢ଼ୀ କେବେ ହେଲେ ହରିଙ୍କର ନାମକୁ ଜପନ କଲେ ନାହିଁ। ଆଚ୍ଛା, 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 ଆଚ୍ଛା। ତାର ମନରେ ଆଜ୍ଞା ଗୋଟିଏ ଚିନ୍ତା ଆସିଲା। ହଉ, ହଉ। ରାମ ନାମକୁ ଭଜିଲେ କଣ ହୁଏ? କଣ ହୁଏ? ଏ ପ୍ରଶ୍ନର ଉତ୍ତର ଜାଣିବା ପାଇଁ ହଁ, ହଁ। ଆଜ୍ଞା ସେ ଚାଣ୍ଡାଳୁଣୀ ଖାଇବା ପିଇବା ଭୁଲିଗଲା। ଆଚ୍ଛା, ଆଚ୍ଛା, ଆଚ୍ଛା। ସେଇ ରାମ ନାମକୁ ଭଜିଲେ କଣ ହୁଏ, କଣ ହୁଏ? ହଁ। ଏଇ ଚିନ୍ତା ମୁଣ୍ଡରେ ପଶିଗଲା। ଆଚ୍ଛା, ଆଚ୍ଛା। ଧନରେ, ହଁ। ଯେତେବେଳେ ତାର ଅନ୍ତିମ କାଳ ପାଖେଇ ଆସିଲା, ଆଚ୍ଛା, ଆଚ୍ଛା। ଏ କଥାକୁ ଜାଣିଲେ ଯମପୁରର ଯମରାଜ। ଆଚ୍ଛା, ଆଚ୍ଛା। ଆରେ କାଳ ବିକାଳ। ହଁ, ମହାରାଜ। ଆରେ କାଳ। ହଁ, ମହାରାଜ। ଆରେ କାଳ ବିକାଳ। ହଁ, ମହାରାଜ। ଆରେ କାଳ। ହଁ, ମହାରାଜ। ତମେ ଯାଅ, ମର୍ତ୍ତ୍ୟପୁରର ଚାଣ୍ଡାଳୁଣୀ ବୁଢ଼ୀର ଅନ୍ତିମ କାଳ ପାଖେଇ ଆସିଲାଣି। ତାକୁ ଯାଇକି କାଳ ଫାଶରେ ବାନ୍ଧିକି ଆଣିବ, ଯାଅ। ଏ କାଳ। ହଁ, କାଳ। ଗୁଡୁ ଗୁଡୁ ଗୁ। ଆରେ କାଳ। କାଳେ ଚାଲିଯିବ ସା। ଚାଲ ଯିବା ଏବେ। ଆରେ, ଯାଅ ମର୍ତ୍ତ୍ୟପୁରକୁ, ସେଇ ଚାଣ୍ଡାଳୁଣୀ ବୁଢ଼ୀକୁ କାଳ ଫାଶରେ ବାନ୍ଧିକି ଆଣିବ, ଯାଅ। ଠିକ ଅଛି, ମହାରାଜ। ଶୀଘ୍ର ଯାଅ। ଠିକ ଅଛି। ଗୁଡୁ ଗୁଡୁ ଗୁ। ଆରେ କାଳ। ହଁ, କାଳ। ଚାଲ ଯିବା, ଚାଲ। ଆରେ ଚାଲ। ଆଲୋ ମା, କାହାର ହସିବାର ଶବ୍ଦ ଶୁଭୁଛି ମା? ହେଟା ମତେ ମନେ ନି ଲାଗବାର ବଏଲି, ଆର୍ ତୋର ମାମୁଁ ଘରକେ ଫୋନ କରିଦେଇଥିଲି ପୁତା। ତାହେଲେ ମୋ ମାମୁଁ ମାନେ ଆସିଛନ୍ତି? ହଁ, ତୋର ମଝିଆ ମାମୁଁ ଆର୍ ସାନଟା ପିଠା ପଣା ଧରି କରି ଆଉଛନ୍, ଦେଖବୁ ଯା। ହେଲେ ଗୋଟେ କଥା, ମୁଁ ଟିକେ ଦେଖିକି ଆସୁଛି ମା। ଯା, ଦେଖି। ତମେ ଏଠି ଥାଅ। ହଁ। ଆରେ ଭଗିନୀ। ତମେ ମାନେ କିଏ? ଆମେ ମାନେ? ହଁ। ଆମେ ହେଉଛୁ କାଳ ବିକାଳ। କାଳ ବିକାଳ ମାନେ? ଏଇ ମୋର ଦ୍ୱାର ସମ୍ମୁଖରେ କଣ କରୁଛ ତମେ ମାନେ? ଆମକୁ ଯମରାଜା ପଠାଇଛନ୍ତି। କଣ କହିଲ? ଯମରାଜା? ସେଇ ପାପିନୀର ମୃତ୍ୟୁ ସମୟ ପାଖେଇ ଆସିଲାଣି। ଆଲୋ ମା, ଆଲୋ, ମତେ ଭାରି ଭୟ ହଉଛି ମା। ଆରେ ଯମପୁରରୁ କାଳ ବିକାଳ ଆସିଛନ୍ତି। ଯମପୁରରୁ ଆଇଛ? ହଁ। ବୁଆ, ତୋର ମାମୁଁ ମାନେ ଆଇମି ବୋଲୁଥିଲେ ଯେ। ଆଲୋ। ଏ ମାଗୋ, ନି ଡର, ମୁଇଁ ଥିଲେ ନି ଡର। ନି ଡର, ମୁଁ ନି। ଏ ପାପିନୀ! କାଁ ହେଲା ଗୋ? ଆରେ, ତୋତେ ଆମ ସାଥିରେ ଯିବାକୁ ପଡ଼ିବ। ହଁ, ହଁ। ଆଗତିରି ଆନୁ ଫୋନ କରିଛ ନା ରେ? ଏ! କାଳ ବିକାଳ କଣ ଫୋନ କରିକି ଆସିବି? ଆଗୋ, ତମେ କାଣା? ଆମେ ହଉଛୁ କାଳ ବିକାଳ। ଯେ ତମେ କିଛି ନି ଜାନ, ଡାଇରେକ୍ଟ ଢୁକି ଆସ ଘରକେ। ଏ, ଯାହାର ସମୟ ପୁରି ଆସେ, ଯାହାର କାଳ ପୁରି ଆସେ, ଆମେ ତାକୁ ନେବା ପାଇଁ ଆସୁ। ହଏ ଯେ ବାଟବୁ ହେଲେ ଖବର ଦେ ତ କି? ଏ, ଆମେ କାହାକୁ ଖବର ଦେବୁ ନାହିଁ। ଆଗୋ, ତମେ ଛା କାଁ? ମତେ ଡରବା ବୋଲୁଛୁ, ମୁଇଁ ବି ବଡ଼େ ଡେଞ୍ଜର। ଆରେ ତୁ ଡର କି ନ ଡର, ଆମେ ତୋତେ ନେଇକି ଯିବୁ। ଏ ବାବୁ, ମାନେ ଜାନବାର କଥା, ମୁଇଁ ଏକଲା ତୁ କେତେ ବ୍ୟବହାର ଦିଅ ରେ। ଏ ଗାଧି ବୁଡ଼ି କରି ଯାଉଛେ। ଆରେ ପାପିନୀ, ଏ ତୋର ଅନ୍ତିମ ସମୟ ଆସିଲା। ଏ କେ ନି ବଏଲା, ମୁଇଁ ମରବି ବୋଲି ଜାନୁଛେ। ତାହେଲେ ଆରେ ଚାଲ, ଆମ ସାଥେ ଚାଲ। ତମର ସାଙ୍ଗେ ଯିବି? ହଁ। ତମେ ନେବ ମତେ? ହଁ। ମୋର ଗୁଟେ ପ୍ରଶ୍ନ ଉତ୍ତର ଦେଇ ପାରବ? କଣ କହିଲୁ? ପ୍ରଶ୍ନ? ମୋର ଗୁଟେ ପ୍ରଶ୍ନର ଉତ୍ତର ଦେଇ। ଆରେ ଏ କାଳ। ହଁ, କାଳ। ଆରେ ଏଇ ପାପିନୀ ମୋର ଆମକୁ ପ୍ରଶ୍ନ କରିବ? ତାହେଲେ ପଚାର, କି ପ୍ରଶ୍ନ ପଚାରୁଛୁ? ପଚରାମି? ହଁ। ଇ ରାମ ନାମ କେ ଭଜଲେ କାଏଁ ଲାଭ ହେସି ଜାନିଛ ରେ କାଳ ବିକାଳ? ରାମ ନାମକୁ ଭଜଲେ କଣ ହୁଏ? ଛାଡ଼ ଏ ପ୍ରଶ୍ନ ତ। ଏ କାଳ, ରାମ ନାମକୁ ଭଜଲେ କଣ ହୁଏ ତ? ହଁ। ତାହେଲେ କହିଦେବୁ ଯା। ତୁଇ କହିଦେଲାନି ଏଟା। ଯା କହିବୁ ଯା। ତୁଇ କହିଦେ। ମୁଇଁ ଜାଣିଥିଲି ନି କହତି ନ। ନି ଜାନି ତୁଇ। ନି ଜାନି। ମୁଇଁ ହେଲା ଜାନିଛେ। ମୁଇଁ ବି ନି ଜାନି। ମୁଇଁ ବି ନି ଜାନି। ତ କ୍ୟା ହେ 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 କରି ହସୁଥିଲୁ? କାମ ନାଇଁ, ହସି ଦଉଥିଲି। ଏ! ହଁ। ପ୍ରଶ୍ନର ଉତ୍ତର ତ ନି ଜାନି। ହଁ। କେନ୍ତା ବୁଦ୍ଧି କର୍ମା? ଯେ ଆମକୁ ନେଇକରି ଆସ ବୋଲଛେ, ଆମେ ନେଇକରି ଯିମା ଆମେ। ଏ ମୋର୍ ବେରିଆ ନି ଯାଅ, କୁକୁର ବାରିଛେ। ଏ! ଆରେ, ରମିନୀ! ଏ! ତୋ ପ୍ରଶ୍ନ ଉତ୍ତର ଆମେ ଜାଣିନ। ନି ଜାନି। ନା, ନା, ଜାଣିନ। ତମର ସାଙ୍ଗେ ନୋ। ଆରେ କଣ? ତାହେଲେ ଆମ ସାଥିରେ ଯିବୁନି? ତମର ସାଙ୍ଗେ ଯାଇନି ହେ। ମୋର୍ ପ୍ରଶ୍ନର ଉତ୍ତର ତମେ ନି ଜାନି, ତମର ସାଙ୍ଗେ ଯିମି। ଆରେ ଯମରାଜା ଆମକୁ ପଠେଇଛନ୍ତି ମାନେ ତୋତେ ଯିବାକୁ ତମେ ଯମରାଜାକେ କହିଦେବ ଯୋ, ପାପିନୀ ବୁଢ଼ୀ ଡାକୁଛେ ବୋଲେ। ତାହେଲେ ଯମରାଜା ଆସିଲେ ଯିବ? ହଁ, ଯିମି। ତାହେଲେ ଠିକ ଅଛି, ଏ କାଲ। ଓଇ କାଲ। ଚାଲ ଯିମା, ଚାଲ। ଚାଲ, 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 ଚାଲ। ଚାଲ, ମହାରାଜକେ ପଠେଇଦେମା। ଚାଲ, ଚାଲ, ଚାଲ। ଚାଲ ଯିମା। ତେବେ ଭାଇନା, ସେଇ କୁମତି ଚାଣ୍ଡାଳୁଣୀ, ଆଚ୍ଛା, ଆଚ୍ଛା। ଆଜ୍ଞା, ଗୋଟିଏ ପ୍ରଶ୍ନ କରିଛି, ରାମ ନାମକୁ ଭଜିଲେ କଣ ହୁଏ? କିନ୍ତୁ କାଲ ବିକାଳ ଏ ପ୍ରଶ୍ନର ଉତ୍ତର ଦେଇପାରି ନାହିଁ। ଆଚ୍ଛା, ଆଚ୍ଛା। ଆଜ୍ଞା, ଖାଲି ହାତରେ ଫେରିଗଲେ ଯମପୁରକୁ। ହଁ, ହଁ। ଆରେ! ମହାରାଜ। କାଲ। ମହାରାଜ। ଆରେ, ଏ କାଲ। ହଁ, ମହାରାଜ। ଖାଲି ହାତରେ ଫେରି ଆସିଛ ମୂର୍ଖମାନେ। ହଁ, ମହାରାଜ। ସେଇ ଚାଣ୍ଡାଳୁଣୀ ଗଲା କୁଆଡ଼େ? ହେଲେ ମହାରାଜ, ସେଇ ଚାଣ୍ଡାଳୁଣୀ ଆମକୁ ଗୋଟିଏ ପ୍ରଶ୍ନ କରିଛି। ଏ ମର୍ତ୍ତ୍ୟପୁରର ମାନବୀ ତୁମକୁ ଗୋଟିଏ ପ୍ରଶ୍ନ କରିଛି। ହଁ। ଅଲକ୍ଷଣମାନେ, ଏଇ ପ୍ରଶ୍ନର ଉତ୍ତର ତୁମେ କାଳ ବିକାଳ ହେଇକି ଦେଇପାରିଲନି? ନା, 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 ଆମକୁ ସେ ପ୍ରଶ୍ନର ଉତ୍ତର ଜଣା ନାହିଁ। ମୁଁ ହେଉଛି ଜନ୍ତୁପତି ଯମରାଜା। ହଁ, ମହାରାଜ। ଶୁଣ, ମୁଁ କାହାର ଦୁଃଖ ସୁଖ କିଛି ଜାଣେ ନାହିଁ, ଛୋଟ ବଡ଼ କିଛି ଜାଣେ ନା। ମୋର କାମ ହେଲା, ମୋର ଧର୍ମ ହେଉଛି ଯାହାର ଅନ୍ତିମ କାଳ ପାଖେ ଆସିବ, ମୁଁ ତାକୁ ଯମପୁରକୁ ନେଇକି ଯିବି। ହଁ, ମହାରାଜ। ମୂର୍ଖମାନେ, କିନ୍ତୁ ସେଇ ଚାଣ୍ଡାଳୁଣୀକୁ ତୁମେ ଛାଡ଼ିଦେଲ, ଆଣିପାରିଲନି। ଆମେ ବହୁତ ବୁଝାଲୁ ମହାରାଜ। ହଁ। ହେଲେ ନି ଦିଆ ପଇଲା। ଯାଅ, ତୁମର ଯମରାଜାକେ ପଠେଇଦେବ। ହେଲେ ଗୋଟିଏ କଥା, ଯଦି ସେଇ ଚାଣ୍ଡାଳୁଣୀ ବୁଢ଼ୀର ଅନ୍ତିମ କାଳ ଆସିଗଲା, ହଁ, ହଁ। ତାକୁ ଯମପୁରକୁ ନ ଆଣିବା, ହଁ। ଏଇ ବିଧିର ବିଧାନ ଓଲଟା ହେଇଯିବ ମୂର୍ଖମାନେ। ତାହେଲେ ମହାରାଜ, ଚାଲ, ଚାଲ, ମୁଁ ଜନ୍ତୁପତି ଯମରାଜା, ମୁଁ ନିଜେ ଯିବି, ଚାଲ। ଚାଲ, ଚାଲ ତାହେଲେ। ତେବେ ଭାଇନା, ହଁ। ଆଜ୍ଞା, ମହିଷୀ ବାହନ ଉପରେ ବସିକି, ହଁ, ହଁ। ଧୀରେ ଧୀରେ ଯମରାଜା ଗମନ କରୁଛନ୍ତି। ଆଚ୍ଛା, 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 ଆଚ୍ଛା। ଯିବ ରେ, ଯିବ ରେ, ଯିବ, ଦିନେ ଛାଡ଼ି ଯିବ ରେ। ବୋଲ ବୋଲ। ଯିବ ରେ, ଯିବ ରେ, ଯିବ, ଦିନେ ଛାଡ଼ି ଯିବ ରେ। ଏ ମନ। ଆରେ ମାଟିର ଏ ପିଣ୍ଡ ତୋର, ଆହା। ମାଟିରେ ମିଶିବ ରେ। ମାଟିର ଏ ପିଣ୍ଡ ତୋର, ମାଟିରେ ମିଶିବ ରେ। ମାଟିର ଏ ପିଣ୍ଡ ତୋର, ଆହା। ମାଟିରେ ମିଶିବ ରେ। ଯିବ ରେ, ଯିବ ରେ, ଯିବ, ଦିନେ ଛାଡ଼ି ଯିବ ରେ। ଯିବ ରେ, ଯିବ ରେ, ଯିବ, ଦିନେ ଛାଡ଼ି ଯିବ ରେ। ମାଟିର ଏ ପିଣ୍ଡ ତୋର, ମାଟିରେ ମିଶିବ ରେ। ମାଟିର ଏ ପିଣ୍ଡ ତୋର, ମାଟିରେ ମିଶିବ ରେ। ମାଟିର ଏ ପିଣ୍ଡ ତୋର, ମାଟିରେ ଆରେ କାଳ। ହଁ। ଆରେ କାଳ ବିକଳ। ହଁ। ସହର ଚଳ, ଆମେ ସେ ମର୍ତ୍ତ୍ୟପୁରର ମାନବୀ ପାଖକୁ ଗମନ କରିବା। ଠିକ ଅଛି। ଏ କାଳ। ହଁ, କାଳ। କେ ହେଲେ ସେ ଦିନରୁ? ଆରେ! ଓ! ଚଣ୍ଡାଳୁଣୀ। ବା ଗୋ, କୁନୁଆ ମୋର୍ ଘରଟା ଗୋ, ଡେଲି ଆଗୋ। ଆରେ! ଦି ପଟେଲା, ଦି ପଟେଲା। ତୋ ପାଖକୁ ଆମେ କୁନୁଆ ଆସିନି ମୂର୍ଖ। ତୋର ଅନ୍ତିମ କାଳ ପାଖେଇ ଆସିଲାଣି। ମୋର୍ ଯେ ନାକ କଟିଗଲା, ଇ କେଜି ଚଉଲ ଡେଲି ଯାକୁ। ଏ ପାପିରି। ଏ ମା ଗୋ। ସେ ଦତରା ଫେର୍ ହାଜର ରେ। ବୁଆ ଗୋ। ଇତାର ଉତ୍ପାର ନି ନ। ଆରେ! ଆଲୋ ଚଣ୍ଡାଳୁଣୀ। ହଁ। ତୋ ପାଖରେ ସମୟ ନାହିଁ ଚଣ୍ଡାଳୁଣୀ, ଏଇ ମର୍ତ୍ତ୍ୟପୁରରେ ତୋର ସ୍ଥାନ ନାହିଁ, ତୋତେ ଯମପୁରକୁ ଯିବାକୁ ପଡ଼ିବ। ମୋରଟା ନି ପାଇବାର ତାର ଗୋ। ଆଲୋ କଣ? ଏ 15 ତାରିଖ ଆସି ଟା ନି ପାଇବାର। ମୁଁ ଜନ୍ତୁପତି ଯମରାଜ କିଛି ଜାଣେ ନାହିଁ। ଚାଲ, ତୋତେ ଯିବାକୁ ପଡ଼ିବ। ମୋର 2 ମାସ ରହି ଯାଇଛେ, ଆସି ଆଜି ମା। ଆଲୋ କଣ ସେଇଟା? ଏ ଭାଇତା ପଇସା। ଏ ଅଲକ୍ଷଣୀ, ସେଇଟା କଣ ଆମେ ଜାଣୁ ନାହିଁ। ପଞ୍ଚାୟତ ନ ପଇସା। ଆଲୋ ଏ, ତୋର ଅନ୍ତିମ କାଳ ପାଖେଇ ଆସିଲାଣି, ତୋତେ ମୋ ସାଙ୍ଗରେ ଯିବାକୁ ପଡ଼ିବ। ତମେ ଯମରାଜା? ହଁ। ତମେ ବି ହେନ୍ତା ଗୋ, ଫୋନ୍ ଟିକେ ନି କରତ ନା ଗୋ। ଏ! ଯେ ତମର ସେଟା ନିହାତି ନ। ଆଲୋ କଣ? ତମର ଭଏସ। ଭଏସ ନା ମହିଷୀ? ହଁ, ଏ ଗୋ, ମହିଷୀ ବସ, ତମେ ଆମେ ଭଏସ। ଏ ହଉଛି ମୋର ମହିଷୀ ବାହନ। ଏ ମା ଗୋ। ମନେ ପଡି ରଖିଛ। ହଁ। ଯେ, ହେତି ନାଇଁ ଲଗ। ମୋର ବାହନ ହଉଛି ମହିଷୀ ବାହନ, ତା ଉପରେ ବସିକି ଆସିବି, ଆଉ କୋଉଠି ଆସିବି ମୂର୍ଖ? ଏ ଯେ। ଗୁରସ୍ କେତେ ଦେସି ଗୋ? ଏ! ସେ କଣ ଗୁରସ ଦେବ? କେବଳ ମୋର ବାହନ। ଓ, ବାହନଟେ। ଏ, ମୂର୍ଖ। କଣ ଏପଟ ସେପଟ କଥା କହୁଛୁ ତୁ? ଯେ, ଶୁନା ତ। କଣ ହେଲା? କାଳ ବିକାଳକେ ଗୁଟେ କଥା ପଚରେଇଛେ। କଣ ହେଲା? ତମକୁ ବି ହେ ପ୍ରଶ୍ନ ପଚରାମି, କହିପାରବ? ଆରେ ପଚାର, ତୋର କି ପ୍ରଶ୍ନ ଅଛି? ଏ ମା ଗୋ, ମେଛେଲୁ ଗୋ। ଯେ ଶୁନ ତ। କଣ ହେଲା? ଇ ରାମ ନାମକେ ଭଜଲେ କେଁ ଲାଭ ହେସି ଜାନିଛ କେଁ ଯମରାଜା? ଏ କାଳ, ଏଇ ମର୍ତ୍ତ୍ୟପୁରର ମାନବୀ ମତେ ପୁଣି ପ୍ରଶ୍ନ କରୁଛି, ରାମ ନାମକୁ ଭଜିଲେ କଣ ହୁଏ? ଏ, ଯାଅ ରେ, କହିଦେବ ଯାଅ ତାର ପ୍ରଶ୍ନର ଉତ୍ତର। କାଁ ବୋଇଲ? ଯାଅ, ତାର ପ୍ରଶ୍ନର ଉତ୍ତର କହିଦେବ ଯାଅ। ଆମେ କହେମୁ? ହଁ। ଆମେ ଯଦି ଜିତିଥିତୁ ବୋଇଲେ ମହାରାଜ, ତମକେ ଏନିକି ଆବାର୍ ଲାଗି ନି ଲାଗିଥିତା, ହେଲା? ଆମେ ନି ଜାନି ବୋଲି ତମକେ ଏନିକି ଡାକିଛୁ ଆମେ। ଆରେ କାଲ। ହଁ। ଆରେ ବିକାଲ। ହଁ। ମୁଁ ହେଉଛି ଜନ୍ତୁପତି ଯମରାଜା। ହଁ, ମହାରାଜ। ଛୋଟ ବଡ଼ ଦୁଃଖ ସୁଖ ମୁଁ କିଛି ଜାଣେନି। ଜାଣେନି। ଯାହାର କାଳ ପୁରି ଆସିବ, ହଁ, ତାକୁ କାଳ ଫାଶରେ ବାନ୍ଧିକି ନେବି। ନାଇଁ, ମହାରାଜ। କିନ୍ତୁ ଗୋଟିଏ କଥାରେ, ହଁ, ଏଇ ରାମ ନାମକୁ ଭଜିଲେ କଣ ହବ ମତେ ମଧ୍ୟ ଜଣା ନାହିଁ। ଇଏ, ତୁମେ ବି ନି ଜାନେ? ନା, ନା। ଡିସପ୍ଲେ ଉଡ଼ିଗଲା ବଲ। ଆରେ, ଆରେ କଣ କରିବା ଆମେ? କଣ କରିବା? କାଣା ଆଉ କର୍ମା? ଶୁଣ, ମୋର ଧର୍ମ ହେଉଛି ସମସ୍ତ ଦେବତାଗଣ ମତେ ଏଇ ପଦ ଦେଇଛନ୍ତି କି ମୁଁ ଯାହାର ଅନ୍ତିମ କାଳ ପାଖେଇ ଆସିବ ତାକୁ ଯମପୁରକୁ ନେଇକି ଯିବି। ହଁ ମହାରାଜ। ଏଇଟା ହଉଛି ମୋର ଧର୍ମ। ହଁ। ମୁଁ ତାକୁ ନିଶ୍ଚୟ ଯମପୁରକୁ ନେଇକି ଯିବି। ଠିକ ଅଛି ତାହେଲେ। ଚାଲ। ଆଲୋ ଏ ଚଣ୍ଡାଳୁଣୀ, ତୁ ଯୋଉ ପ୍ରଶ୍ନ କରୁଛୁ ରାମ ନାମକୁ ଭଜିଲେ କଣ ହୁଏ? ହଁ। ସେ ପ୍ରଶ୍ନର ଉତ୍ତର ମତେ ମଧ୍ୟ ଜଣା ନାହିଁ ଲୋ। ହଁ, ନି ଜାନି। ନା। ଆରେ, କିନ୍ତୁ ଗୋଟିଏ କଥା, ଯଦି ତୁ ଯମପୁରକୁ ନ ଯିବୁ, ହଁ, ବିଧିର ବିଧାନ ଓଲଟା ହେଇଯିବ, ତତେ ଯିବାକୁ ପଡିବ। ତମର ସାଙ୍ଗେ ଯିମି। ହଁ। ଇ ପ୍ରଶ୍ନର ଉତ୍ତର ନି ପାଇବାର ତ। ଗୋଟିଏ କଥା ଶୁଣ, ମୁଁ ଯମରାଜା ସିନା ଜାଣି ନାହିଁ, ହଁ, ଆମର ଦେବତାମାନଙ୍କ ମଧ୍ୟରେ ଶ୍ରେଷ୍ଠ ହେଉଛନ୍ତି ଇନ୍ଦ୍ରଦେବ। ଏ ମା ଗୋ, ଇନ୍ଦ୍ର ପୁରା ଟିକେ ଯିମା। ତତେ ଯିବାକୁ ପଡିବ। ହଁ, ଯିମା, କେନ୍ ହେଲା, ଯିମା। ଠିକ ଅଛି ତାହେଲେ। ତେବେ ଭାଇନା। ସାମାନ ପତ୍ର ନିଜେ ଉରା ନ। ଆଚ୍ଛା, ତେବେ ଭାଇନା, ହଁ, ହଁ। ଆଜ୍ଞା, ଯମରାଜା ପଛେ ପଛେ। ଆଚ୍ଛା, ଆଚ୍ଛା। ଆମେ ଗମନ କରୁଛେ। ହଁ, ଯମରାଜା ପଛେ ପଛେ ଆରେ ଚଣ୍ଡାଳୁଣୀ ଗଲା, ଚଣ୍ଡାଳୁଣୀ ଗଲା ଭଲା, ଚଣ୍ଡାଳୁଣୀ ଗଲା, ଯମରାଜା ପଛେ ପଛେ। ଅଗ୍ନିଦେବ। ସ୍ୱର୍ଗପୁରରେ ବସିକି ଆଜ୍ଞା ସୁଧର୍ମା ସଭା ଚାଲିଛି ଆଜ୍ଞା। ହଁ, ହଁ। ହେ ଦେବତାଗଣ। ହଁ। ହେ ଇନ୍ଦ୍ର, ଅଗ୍ନି, ବାୟୁ। କଣ ହେଲା ମହାରାଜ? ହେ ଇନ୍ଦ୍ର କହୁଛି। ହଁ। ଯାଅ ତୁମେ ଏବେ ଅତି ଶୀଘ୍ର ମେନକା, ରମ୍ଭା, ଉର୍ବଶୀକୁ ଘେନି ଆସ ଏବଂ ଏହି ସଭାରେ ନୃତ୍ୟ ପରିବେଷଣ କରାଯାଉ। ଠିକ ଅଛି ମହାରାଜ। ଘେନି ଆସ। ଠିକ ଅଛି।